singing the song like this. अभिज्ञानामन्तस्तिमिरमिहिरद्वीपनगिरि, जननां चैतन्यस्तबकं कलन्दस्रुतिझरी। Translation. Hello guys, welcome to next video. ତ ଆଜି ଆମେ ନୂଆ ବ୍ଲଗ୍ ଭିଡ଼ିଓ ଆଣିଛୁ, ଯେନ୍ଟା କି ଗାନ୍ଧୀ ଛକରଟା, ଯେନ୍ଟା କି ଆମର ଗାନ୍ଧୀ ଛକ ଦୁର୍ଗା ମଣ୍ଡପ ଦେଖିଥିବ, ସେଥିର ବ୍ଲଗ୍ ଭିଡ଼ିଓ, ଯେନ୍ଟା କି ଦୁର୍ଗା ପୂଜା ଚାଲଲା ନା କି ତାରି ଆପଣମାନେ ଏଟା ଦେଖିପାରୁଥିବ ଗାଇସ୍। ଯେନ୍ତା ଏଣ୍ଟ୍ରି କଲା ହେଲେ ଗୋଟେ ସାଇଡ଼୍ର ଲାଇଟ୍ ନାଇଁ ଲାଗବାର ନା। ଧ୍ୟାନ ସେ ଦେଖ, ରାଇଟ୍ ସାଇଡ଼୍ର ଗୋଟେ ବ୍ଲାକ୍ ହେଇଯାଇଛେ, ବ୍ଲାକ୍ ସ୍କ୍ରିନ୍ ହେଇଯାଇଛେ। ତ ଛାଡ଼, ଏଟା କିଛି ନାଇଁ, ଆମେ ଭିତରଟା ସବୁ ଦେଖାଇବି ଗାଇସ୍। ପୁରା ମସ୍ତ ସଜେଇଛନ୍, ଲାଇଟିଂ ପୁରା ଜବରଦସ୍ତ ଅଛେ। ତ ଆପଣମାନେ ବି ଭବାନୀପାଟଣାରୁ ଅଛ ବୋଲେ କମେଣ୍ଟ ବକ୍ସରେ କମେଣ୍ଟ କରିଦେବ, ଭବାନୀପାଟଣା ଆପଣମାନକେ କେନ୍ଟା ବେଶୀ ଭଲ୍ ଲାଗୁଛେ। ଆର୍ ଇ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବ, କାଏଁ ଯେ କି ଆର୍ ଚାର୍ ପାଞ୍ଚଟା ଏନ୍ତା ବ୍ଲଗ୍ ଭିଡ଼ିଓ ଆଇବାର ଅଛେ ଇ ଆମର ଭବାନୀପାଟଣାଟା ଏକା ଦୁର୍ଗା ପୂଜାର, ଯେନ୍ଟା କି ଆପଣମାନେ ଦେଖିପାରବେ। ତ ଏବେ ଆପଣମାନେ ଦେଖିପାରୁଥିବେ ଏଟା କେନ୍ତି ସଜେଇଛନ୍ ଖାଲି। ଏଟା ଆମର କଳାହାଣ୍ଡି ଉତ୍ସବରେ ଏମିତି ଲାଇଟ୍ ଲାଗିଥିଲା, ଯେନ୍ଟା କି ଇ ଲାଇଟ୍ ମାନେ ଯେତେ ଦିଶୁଛେ ଏଟା ମାନେ ସବୁ ଏନ୍ତା ଲାଗିଥିଲା କଳାହାଣ୍ଡି ଉତ୍ସବରେ ଗାଇସ୍। ତ ଆର୍ ଇ ପାଖେ ଆମର ଏଇଟା ପ୍ରୋଗ୍ରାମ ମାନେ ହେସି। ତ ଦେଖିପାରୁଥିବେ, ଆର୍ କିଛି ନାଇଁ। ଆର୍ ଇ ଏନ୍ତା ଲାଇଟ୍, ଏଟା ଆମର ବାପୁ ଯେନ୍ଟା ଷ୍ଟାଚୁ, ଇତି ଆମେ ଗାନ୍ଧୀ ଛକ ବୋଲି ଡାକୁ ଇଟାର ଲାଗି ଏକା। ଆର୍ ଏଇଟା ଆମର ଦୁର୍ଗା ମଣ୍ଡପ, ଯେନ୍ଟା କି ସଜେଇଛନ୍ ପୁରା ମାଇଣ୍ଡ ବ୍ଲୋଇଂ କରିକିନା, ଲାଇଟିଂ ପୁରା ଝାକାସ୍ ଅଛେ। ଯେନ୍ଟା କି ଯେବେ ବି ତୁମମାନେ ଆଇଲେ ବେଲେ, ମତଲବ ଯେବେ ବି ଆଇବ ଭବାନୀପାଟଣା, ଇ ଦୁର୍ଗା ମଣ୍ଡପକେ ଗୋଟେ ଥର ଦେଖିକିନା ଏକା ଯିବ, କାଏଁ ଯେ କି ଦେଖବାକେ ପୁରା ମସ୍ତ ଅଛେ, ଭିତରେ ବି ଭଲ୍ ଅଛେ। ଆର୍ ଏଥିର୍ ଲୋକ୍ ବାକ୍ ବି ଖୁବ୍ ଭଲ୍ ଥିସତ୍, କିଏ କିଛି ନାଇଁ କହନ୍। ଆସବ, ଫଟୋ ଫୁଟା ଉଠାବ, ବଢ଼ିଆ ଅଛେ। ଆର୍ ଦୂରରୁ ଦେଖଲେ ବି ଏଇଟା ମସ୍ତ କରି ଯଦି ଫଟୋ ଉଠେଇ ଜାନଲ ବୋଲେ ଭଲ୍ ଆଇବା, କାଏଁ ଯେ କି ଏନ୍ତା ସଜେଇଛନ୍ ଯେ ପୁରା ରିଏଲ୍ରେ ଦେଖଲେ ଗୋଟେ ଅଲଗା ଏକା ମଜା ଲାଗ୍ବା। କାଏଁ ଯେ କି ଏନ୍ତା ମୋବାଇଲ୍ ନେ ଟିକେ ଅଲଗା ଏକା ଲାଗୁଥିବା ତୁମମାନକେ, ଲେକିନ୍ ରିଏଲ୍ରେ ଯେତେବେଲେ ଦେଖବ, ଏତେ ବଢ଼ିଆ ସଜେଇଛନ୍ ଯେ ଗୋଟେ ଥର ତ ୱାଓ ବୋଲି କହିବ ଏକା। ତ ଆର୍ କିଛି ନାଇଁ, ଆପଣମାନକେ ଯଦି ଭିଡ଼ିଓ ଭଲ୍ ଲାଗୁଛେ ବୋଲେ ତ ଜରୁର ଲାଇକ୍ କରବ। ଆର୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବ, କାଏଁ ଯେ କି ଏନ୍ତା ବ୍ଲଗ୍ ଭିଡ଼ିଓ ସବୁ ମୁଇଁ ସବୁବେଲେ ଆନସି। ଆର୍ ପୁରୁଣା ଭିଡ଼ିଓ ବି ଆପଣମାନେ ନାଇଁ ଦେଖଲାର ବୋଲେ ଦେଖି ବି ପାରବେ, ଅଗର ବିଶ୍ୱାସ ନାଇଁ କରବାର ବୋଲେ। ତ ପୁରା ଫୁଲ୍ ଭ୍ୟୁ ତ ଆପଣମାନକେ ମୁଇଁ ଦେଖେଇଦେଲି, ଏଟା ଦେଖିପାରୁଥିବେ। ତ ଆମେ ଯାଉଛୁ, ସରଲା ଆଜିର ଭିଡ଼ିଓ, ଏଇ ଭିଡ଼ିଓ। ତ ନେକ୍ସଟ ଭିଡ଼ିଓରେ ଦେଖା ହେବା, କାଣା ହଉଛେ, କାଣା କେନଟା ଆନା ଯିବା, ଆପଣମାନଙ୍କୁ ପୁରା ସରପ୍ରାଇଜ୍ ମିଲବା ସେଟା। तो चलो, आज के लिए इतना ही, मिलते हैं नेक्स्ट वीडियो में।